ତ ଫ୍ରେଣ୍ଡସ୍, ସକାଲୁ ସକାଲୁ ଭେରି ଭେରି ଗୁଡ୍ ମର୍ଣ୍ଣିଂ। ତ ଇଟା ନାସ୍ତା ଥି ଆଜ୍ ବନା ହେବା ପୋହା, ଯେନ୍ଥି କି ଲାଗି ଆଲୁ ଆଉ ପିଆଜ୍ ମୁଇଁ ଫ୍ରାଏ କରୁଛେଁ। ଫ୍ରାଏ ହେଇଗଲାନ କହୁନ୍ ତ, ଆଉ ମୁଙ୍ଗଫଲି ସୁଙ୍ଗଫଲି ନା ଦେଇ, ମିକ୍ସଚର୍ ଟିକେ ଟିକେ ଦେମି ଆଉ ସର୍ଭ କରିଦେମି। 2 ଦଶା 17, 2 ଦଶା 18, 2 ଦଶ ନଅ 19, 2 20। ପଢ଼ଲା, ନାଇଁ, ତାଲି ନା ପିଟୁ, ତାଲି ନା ପିଟୁ। ତୁମେମାନେ ଯେଭେ 1, 2, 20 ତକ୍ ପଢ଼େଇ ଜାନି ଦେବ ଯେ, ବେଲେ ତାଲି ପିଟୁ। ଶୁନଲୁ? ହଁ, କହ। ତ ସେନୁ ଆସ୍ଲା ପରେ ମୁଇଁ ନାସ୍ତା କଲି। ବାବୁ ସେନୁ ତ ଖାନା ବାନା ଟିକେ ରହିଛେ, ଯେନ୍ ବି ଖାଇଥିସି, ଖାଇଥିସି। ଆଉ ବାବୁର ହାଲତ ଟିକେ ଠିକ୍ ନାଇଁନ ଆଜକା। कर रही हूँ, आज लाइट जल रहा है, देखो। ଟିକେ ତାହାକେ ସେଦିନେ, ଯେନ୍ତା କି ଆପଣମାନଙ୍କୁ କହିଲି, ଉଲ୍ଟି କଲା ବାଗିର୍ କଲା, ସେ ସଟକି ଗଲେ ନା ବାହାରି ଯାଏସି କି, ହେନ୍ତା ଟାଇପ୍ର ହେଲା ବେଲେ କିନି ସେ ପୁରା ଡରି ମରିଛେ। ତ ଟିକେ ଟିକେ ଲାଗି ନା ବହୁତେ ଡରସି। ତ ସମଝାଲେ ବୁଝାଲେ ବି ସେ ସମଝି ନା ପାରେ, ହେନ୍ତା ହେଇଯାଉଛେ। ତ ସେ ଖାନା ପିନା ଭଲସେ ବିଲକୁଲ ବି ନାଇଁ କରବାର୍। ଆଉ ନା ଏନି ଟାଇମ୍ କହୁଛେ, ମୁଇଁ ପାପା ଯିମି, ମମ୍ମି, ମୋର୍ ପାପା କେଭେ ଆଏବେ, କେତେବେଲେ ଆଏବେ ଆଉ କା'ଣା ନେଇକରି ଆସ୍ବେ, ହେତ୍କି ବସ୍ କ୍ୱେଶ୍ଚନ୍ ପଚରାଉଛେ। ଦିନକ ନା ହେଲା 50 ଥର ସେ କ୍ୱେଶ୍ଚନ୍ କରୁଛେ। ତ ଠିକ୍ ଅଛେ କହେଲି, ଯାହାର ଲାଇଫ୍ ଥି ଯେ ନା, ହେଥିର୍ ଲାଗି ମୁଇଁ କହେସି ମୋର୍ କାମ୍ କରୁଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ତ ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। କାଣା ହେଇଛେ, 1 ବଜଲାନ ଆଫ୍ଟରନୁନ୍ର, ଆଉ ଏଛେନ୍ ମୁଇଁ ବ୍ଲଗିଂ ଷ୍ଟାର୍ଟ କରୁଛେଁ। କାଣା ଆଜକା ନା ବାବୁର ତବିୟତ୍ ଟିକେ ଠିକ୍ ନା ଲାଗଲା। କାଲ୍ ଦୁଇଟା ଟଏଲେଟ୍ କରିଥିଲା, ଆଉ କାଲ୍ ତ ବଢ଼ିଆ ଥିଲା, ଠିକ୍ ଠାକ୍ ଥିଲା। ଆଉ ଆଜକା ଟିକେ ବନେ ଟିକେ ଗୁମସୁମ ହେଇଯାଇଛେ। ଛୁଆମାନେ ବଦମାସି କରୁଥିଲେ ପଛେ ଭଲ୍ ଲାଗ୍ସି, ଆଉ ଏକଦମ୍ ଗୁମସୁମ ହେଇଗଲେ ନା ବିଲକୁଲ ବି ଭଲ୍ ନା ଲାଗେ। ତ ହେନ୍ତା ମତେ କାଣା କରତି ତ କିଛି ଖାଇତା ପିତା ହେନ୍ତା ଟାଇପ୍ର ଲାଗଲା, ଆଉ ହେଥିଲାଗି ଭିଡ଼ିଓ ବିଲକୁଲ ବି ନା କରି। ଆଉ ଫାଇନାଲ୍ ଆମର କାଣା ହେଇଥିଲା, କୁଲର୍ ପୁରା ବନ୍ଦ ହେଇଯାଇଥିଲା। ତ କେତେବେଲୁ କହୁଥିଲା, ମମ୍ମି, କୁଲର୍ ଚଲାଅ, ମୁଇଁ ଶୁଇମି, ଶୁଇମି କହିକିରି, ଆଉ ହେନ୍ତା ହିଁ ନା ଶୁଇଯାଇଛେ, କିଛି ବି ନା କହେଲା, ଆଉ ହେନ୍ତା ହିଁ ଶୁଇଗଲା। ମତେ ଲାଗଲା ବୁଖାର ଉଖାର ଧରି ଦେଇଛେ କାଁ କହିକିରି, ଲେକିନ୍ ବୁଖାର ବିଲକୁଲ ବି ନାଇଁନ। ଭଗବାନ କରୁ ବଢ଼ିଆ ସେ ରହୁ, ଜଲ୍ଦି ସେ ଠିକ୍ ହେଇଯାଉ, ଆଉ ହସୁ, ଖେଲୁ, ବୁଲୁ, ହେତ୍କି ମୁଇଁ ଚାହୁଁଛେଁ। ବହୁତ ଖରାପ ଲାଗ୍ସି, ଏକ ତ ତାର୍ ବାପା ନା ଥାନ୍ ଇନେ, ଆଉ ଆମେ ଦୁଇଟା ହିଁ ଥିସୁଁ, ତ ଫିର୍ ଉପର ସେ ବାବୁକେ ବି କିଛି ଲାଗିଯିବା ନା, ତ ବହୁତ ଖରାପ ଲାଗ୍ସି, ହଦ୍ ସେ ଜ୍ୟାଦା ଖରାପ। ତ ଏଛେନ୍ ଶୁଇଛେ, ଶୁଇକିରି ଉଠଲେ ଦେଖୁନ୍, ଫ୍ରେଶ୍ ଫ୍ରେଶ୍ ହେଇକିରି ଉଠତା ବେଲେ ଭଲ୍ ଲାଗତା। ଆଉ ସକାଲା କାଣା ହେଇଥିଲା, ସକାଲା ବି ଉଠିଥିତା, ଫ୍ରେଶ୍ କି ନା ଉଠିଥିତା, 5 ବଜେନୁ ଲାଇନ୍ଟା ପଲେଇଗଲା, ବେଲେ ଉଠିଗଲା ମାନେ। ଆଉ ଏଛେନ୍ ତ ଶୁଇଛେ, କୁଲର୍ ବିଲକୁଲ ବି ନା ବନଉଥେଁ। ପାନି ପମ୍ପଟା ପୁରା ଖରାପ ହେଇଯାଇଥିଲା। ଖରାପ କେଜାନେ କାଣା ହେଇଥିଲା ଯେ ମୁଇଁ ନିଜେ ବି ଭାବି ନା ପାରିଲି, ସାୟଦ୍ କଚରା ଜାମ୍ ହେଇଯାଇଥିଲା। ତ ନା ଦୁଇ ତିନି ଥର ଚଲାବୁଲା କରଲି, ନାଇଁ ଚଲା ବେଲେ, ଫିର୍ ମିସ୍ତ୍ରୀ ବି ଡକଉଥିଲି, ତ ସେ ମିସ୍ତ୍ରୀ ରିସିଭ୍ ବି ନା କରଲେ ଫୋନ୍, ନା ହେଲା। ତ କାଣା କରସି, କେନ୍ତା କରସି କହିକରି କହେଲି, ଆଉ ନା କଲେ ବି ତ ନାଇଁ ବନେ ନା, କୁଲର୍ ନା ଚଲଲେ ଏତ୍କି ଗରମ ଥି ଆଉ କେନୁ ଶୁଇ ପାରବ? ତ ଫିର୍ କେଚେର୍ ମେଚେର୍ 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 କରି ମୁଇଁ ଖୁଲ୍ଲି ସବୁକେ, ମୋଟର୍ ପମ୍ପକେ ପୁରା କୁଟି କୁଟି କରି ଖୁଲି ଦେଇଥିଲି। ଆଉ ଖୁଲ୍ଲା ପରେ ଫିର୍ ସବୁକେ ଗୁଟେ ଗୁଟେ କରି ଯୁଡ଼ିଛେଁ। ତ ତିନ୍ ଚାର୍ ଥର ଖୁଲା ଖୁଲି କରଲି ଆଉ ଫିର୍ ଯୁଡ଼ଲି ବେଲେ ଏଛେନ୍ ପାନି ପମ୍ପଟା ଚଲୁଛେ, ପାନି ଫେକୁଛେ, ନାହେଲେ ପାନି ବି ନା ଫେକୁଥେଁ। ଆଉ କୁଲର୍ରେ ଯଦି ପାନି ନା ଫେକବା ବେଲେ ତ ଗରମ ବିଲକୁଲ ବି ନା ଯାଏ ନା। ତ ହେନ୍ତା ବହୁତେ ଗରମ ଲାଗୁଥିଲା। ଏଛେନ୍ ଟିକେ ଫିଲହାଲ୍ ଠିକ୍ ଅଛେ କହୁନ୍ ତ। ତ ଏଛେନ୍ ଚଲଲାନ। ତ ହେତ୍କି ବେଲେ ଯେତେବେଲେ ମୋଟର୍ ଖୁଲି ଖୁଲି ଲଗଉଥିଲି, ତ ହେତ୍କି ବେଲେ ଲାଗଲା କି ହଁ, ମୁଇଁ ମୋର୍ ପାପାର ବେଟି ଏ ଟାଇପ୍ ହେନ୍ତା ଲାଗଲା। ହଁ, ମୋର୍ ବାପା ସତେ ମିସ୍ତ୍ରୀ ଆନ, ମୁଇଁ ତାକର୍ନୁ ଶିଖିଗଲିନ ଲେଖେ ଲାଗଲା। ତ କାଁ କର୍ମା, ନିଜର୍ ମୁଡ଼େ ପଡ଼ଲେ କିଛି ବି ବୁତାକେ ଜାନି ହେସି। ତ ହେନ୍ତା ହେ, ମୁଇଁ ହେଥିର୍ ପାନା ପେଚକସ୍ ବି ନାଇଁ ଜାନୁଥାଇ। ଆଉ ସବୁ ହାଥେ ଗୁଟେ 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 ଖୁଲିକରି ମଢ଼େଇ ଦେଇଛେଁ, ଆଉ ଫିର୍ ଲଗେଇଛେଁ ବେଲେ ଚଲୁଛେ ଏଛେନ୍, ଆଉ ଖରାପ ନା ହଉ। ନାଇଁ, ଏଛେନ୍ ଗରମି ଭର୍ ତ ଚଲିଯାଉ, ଫିର୍ ନେକ୍ସଟ ସିଜନ୍ ଥି ଦେଖମା କାଣା ହେବା ଯେ। ଆଉ ତ ଚାଲୁନ୍, ଆଜିର ଦ୍ୱିପହର ବାଲା ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଆୱାଜ କେନ୍ତା ଆଉଥିବା କହି ନା ପାରେ, କାଏଁ କି କୁଲର୍ ଚଲୁଛେ, ଏଛେନ୍ ହିଁ କୁଲର୍ ବନ୍ଦ କରି ବି ନା ପାରେ, ହେତ୍କି ଗରମ ବି ଲାଗୁଛେ, ଉପର ସେ ବାବୁ ବି ଶୁଇଛେ। ତ ଆଜିର ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଇଭିନିଂରେ କାଣା କର୍ମା, କେନ୍ତା କର୍ମା, ଦେଖାଯିବା। କାଣା ବତାମି ତ ମୁଇଁ ପହଲେନୁ କିଛି ବି ଜାନି ନା ପାରେ, କାଏଁ କି କିଛି ବି କନସେପ୍ଟେଡ୍ ନା ଥାଏ କି ଆଜିର କନସେପ୍ଟ ଇଟା ଅଛେ ତ ମୁଇଁ କର୍ମି କହିକରି, ହେନ୍ତା ତ କିଛି କନସେପ୍ଟ ନା ଥାଏ। ତ ହେଥିର୍ ଲାଗି ଯେନ୍ଟା ବି ହେସି ଲାଇଫ୍ରେ, ଯେନ୍ଟା ବି ବିତସି ଆମର୍ ସାଙ୍ଗେ, ସେଟା ଆପଣମାନଙ୍କୁ ବତାବାର୍‌କେ କୋସିସ୍ କରସି ମୁଇଁ। ତ ଚାଲୁନ୍ ଆଜିର ବ୍ଲଗ୍ କଣ୍ଟିନ୍ୟୁ। ଏ ଦେଖୁନ୍, କେନ୍ତା ବ୍ଲଗ୍ କରୁଛେଁ ଦେଖୁନ୍ ନା। ଟିକେ ଜଷ୍ଟ ହେ ଯେନ୍ କାଣା କି ସିଲିଂ ଲାଇଟ୍ ହେନ ଅଛେ, ଇନେ ଗୁଟେ ମୋର୍ ଫ୍ରଣ୍ଟରେ ଦୁଇଟା ଦେଇ ଦେଇଥିଲା କିନି, ଆରାମସେ ଆସିତା, ମୋର୍ ଚେହେରା ପୁରା ଖିଲିକିରି ଆସିତା ହେନେ, ଏଛେନ୍ ଆସିପାରେ। ହାଁ? ଏଛେନ୍ ଲାଇଟ୍ ଆସଲା ସେ ବାହାରୁ ତ ନା, ହେଲେ ଏଟା ଆଉଛେ। ହଁ, ଦେଖୁନ୍। ତ ଚାଲୁନ୍, ଆଜିର ବ୍ଲଗ୍ କଣ୍ଟିନ୍ୟୁ କରୁନ୍। କିତନି ମୋଟା ହେଇଗଲିନ ଗୋ, ଲେକିନ୍ ମୁଇଁ ଏନ୍ତା କରି ସୁଖମି ଯେ, ସୁଖବା ଲାଗି କିଛି ବତାଓ। କପଡ଼ା ଲତା ବି ରଖି ଦେଇଛେଁ, ଚଉତା ଚଉତି ବି ନିଏ କରେ, ସବୁ ଆଲାସ୍ତି ଯାଉଛେ ଦିନ। ତ ଚାଲୁନ୍, ମୁଇଁ ଟିକେ ରେଷ୍ଟ କରସି, ଫେର୍ ଇଭିନିଂରେ ଦେଖମା, ଠିକ୍? कहाँ पे पापा हैं जो? उठ, उठ के बैठ। आ, पापा को दूंगे। कहाँ जाएंगे? हाँ? कौन खरीदेगा? कौन खरीदेगा? पापा। पापा। क्या हुआ आपको बेटा? हैं? क्या हुआ आपको? क्या हुआ सोना? चलो ना पापा के पास। कहाँ पे पापा हैं? क्या करेंगे पापा के पास जाके? पापा तो ड्यूटी कर रहे हैं, हमारे साथ थोड़ी रहेंगे पापा। आम जाम, आम सब खरीद के लाएंगे, उधर जाएंगे अब, ठीक है? ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଟାଇମ୍ ହେଲାନ କେତେ? 5:30 ହେଲାନ କେଁ। ଆମେ ଭାବୁଛୁଁ ଆଜକା କୀର୍ତ୍ତନ ଦେଖି ଯିମୁ ବୋଲିକିରି। ଦେଖୁନ୍ କାଣା ହଉଛେ, ସରି ଯାଇଛେ କି କେନ୍ତା ଯେ। ଟିକେ ଜଲ୍ଦି ଯିବାର କଥା, ଲେକିନ୍ ଖରା ଥି ଆଉ ବାହାରି ହଉଛେ କେଁ ଛୁଆ ପିଲା ଧରିକିରି। ତ ଏଛେନ୍ ତ ରେଡ଼ି ହେଇଛୁଁ ଯିମୁ ବୋଲିକିରି। ଦେଖସୁଁ, ଯଦି ସରି ଯାଇଥିବା ହେଲେ ଫେର୍ ଫିରିକିରି ପଲେଇ ଆସ୍ମୁ, ଆଉ ନା ସରିଥିବା ହେଲେ ଘରେ ବସିକିରି ଦେଖମୁ। ଆଉ ଏଟା ରେଡ଼ି ହେଇସାରିଛୁଁ। ଦେଖୁନ୍ ଗରମ କେନ୍ତା ଲାଗୁଛେ, କ୍ରିମ୍ ପାଉଡର ମାଖଲା ପରେ ବି ହାଲତ ସହି ଅଛେ। ବାବୁ ତୟାର ହେଇକରି ତାର୍ ନାନାକେ ଡାକି ଯାଇଛେ। ଦେଖମା ନାନୀ ମାନେ ପରାର କେ କେ ଯିବେ ପରେ। ତ ଯଦି ଯାଉଛୁଁ ବୋଲେ ତ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ ନା ଯାଉଛୁଁ ବୋଲେ ଆଉ କାଁ କରମି, କେତେ ଦୂର ଯାଏସୁଁ ଯେ ପହଲେ ଦେଖସି ନା। ତ ଭାବୁଛେଁ ଯେନ୍ତା ହେଲେ ବାବୁକେ ହେଲେ ବୁଲାଇ କିନ୍ଦ୍ରେଇ କରି ଆନି ଆନମୁ ବୋଲିକିରି। ତ ଦେଖୁନ୍ କାଣା ହେବା ଯେ ନା। ତ ଚାଲୁନ୍, ଯଦି ହେବା ବେଲେ ଆପଣମାନଙ୍କୁ ବି ନେଇକରି ଯିମି। ସେନ କୀର୍ତ୍ତନ ହଉଛେ ବହୁତ ଦିନ ବାଦ। ପାନି ଚଢୁଛେ ଦେଖ। ହାୟ ଲାଗୁଛେ ପୁରା। ଏ ଦେଖୁନ୍, ଇ କପଡ଼ାକେ ପିନ୍ଧି ପକେଇଛେଁ, ଏତେ ଗରମ ଲାଗୁଛେ। ଗରମ ଲାଗୁଛେ ନା, ତ ଫେନ୍ସି ଶାଢ଼ୀ ପିନ୍ଧବ। ଆଉ ଚାଲି ଚାଲି ଯିମୁ ଏଛେନ୍, ଇ ଚିଲ୍ଲାପାଲିନୁ ବିଷମପାଲି। ତ ହେଥିର୍ ଲାଗି କି ଏଟା ପିନ୍ଧି ପକେଇଛେଁ। ଆଉ ରୁମାଲଟେ ଧରିଥିଲେ ହେଇଥିତା। ତ ଫାଇନାଲି ବାହାରୁଛୁ ଆମେ। ଦେଖସୁଁ କେତେବେଲେ ତକ୍ ଅଟକିମୁ ଯେ ନା। ଓ, ଚାଲ। ତ ଇନେ ଭଏସ୍ ଓଭର୍ ମୁଇଁ ନା କରବାର୍, ଏତ୍କି ଥି ମୁଇଁ ଏଣ୍ଡ କରିଦଉଛେଁ, କାଏଁଯେ କି ନା, ମୋର୍ ଶଶୁର ଅଛନ୍, ଆଉ ସେମାନେ ଗୀତ ଗାଉଛନ୍, ତ ଆପଣମାନେ ଶୁନୁନ୍ କେନ୍ତା ସୁନ୍ଦର ଲାଗ୍ସି ଯେ। ଲାଷ୍ଟ ଟାଇମ୍ରେ, ଦଧି ଭଞ୍ଜନ ଟାଇମ୍ରେ ଆମେ ପହଞ୍ଚିଲୁ, ସେଟା ବି ସରି ଯାଇଥିଲା ନ କାଁ କହେଲେ ଚଲେ। ତ ହେତ୍କି ବେଲେ ପହଞ୍ଚିଛୁଁ, ତ ଯାହା ବାଞ୍ଚିଥିଲା ହେତ୍କିକେ ଦେଖଲୁ, ଶୁନଲୁ ଆଉ ଆସ୍ଲୁ। ତ ଶୁନୁନ୍ କାଁ କାଁ ଗୀତ୍ ମାନେ ଗାଉଛନ୍। ଆଉ ବାବୁ ଏଛେନ୍ ଫିଲହାଲ୍ ଟିକେ ଠିକ୍ ଅଛେ କହନ୍ ତ, କିଛି ଇଏ ନାଇଁନ। ଆଉ ଖୁଜ୍ସି, କେବେ କେବେ ବହୁତ୍ ଖୁଜ୍ସି। ତ ହେତ୍କି ଏ, ଫେର୍ ଆମର୍ ଘରର୍ ମାନେ ଯଦି ଭିଡିଓ ଦେଖ୍ବେ ବେଲେ କାଁ ହେଲା, କେନ୍ତା ହେଲା କରି ଫୋନ୍ କରି ବସ୍ବେ, ତ ହେନ୍ତା କିଛି ନାଇଁନ, ଠିକ୍ ଅଛେ। ତ ଫେର୍ ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍, ଭଲ୍ ଲାଗଲେ ଲାଇକ୍ଟେ ଜରୁର୍ କରବେ। ହଁ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ, ଯେନ୍ ମାନେ ନୂଆ ଥିବେ ଆମର୍ ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରିଦେବେ। मैया की जय। बंसीवट श्री श्री वृंदावन धाम की जय। श्री श्री वृंदावन धाम की जय। श्री श्री कृष्ण चैतन्य महाप्रभु की जय। नित्यानंद प्रभु की जय। अद्वैत प्रभु की जय। गदाधर पंडित की जय। उसको बाद में फाड़ते हैं। ଏ ଦେଖ ତ ଦାଦା ଫେର୍ ଗାଇ ବସଲେନ ହେଠି। କେନ୍ତି ଗଲେ ଗୋ ସେମାନେ? ଚାଲ। ଏ ଦେଖ। ହଁ, ଫେର୍ ଗାବେ। ପଲେଇ ଗଲେ, ଯା। ପଲେଇ ଗଲେ, ଯା। ଓହ୍ଲେଇ ଦେଖ। देख, इधर देख, फोटो खींच दूं? रुक जा, रुक जा।